ନମସ୍କାର, ସବିତାର ୟୁଟ୍ୟୁବ୍ ଦୁନିଆରେ ସ୍ୱାଗତ। ମୁଇଁ ସବିତା। ଆଜି ଆପଣମାନଙ୍କୁ ଗୁଟେ ରେସିପିଟେ ସେୟାର କରମି, ମଡ଼ିଆର ରେସିପିଟେ। ଆଉ ଏବେ ତ ଜାନିଛନ୍, ସ୍କୁଲମାନଙ୍କୁ ବି ମଡ଼ିଆ ଲଡୁ ଦେବାର ଆରମ୍ଭ କରିଦେଲେନ ସରକାର। ଆଉ ସେଥି ଆଇରନ୍, କ୍ୟାଲସିୟମ୍, ଫାଇବର ପୁରା ଅଛେ। ତ ସେଥିର୍ଲାଗି ଆମେ କାଁ କର୍ମା, 6 ମାସ୍ ପୁରିଗଲା ପରେ ଛୁଆକେ ମାର୍ ଗୁରସ୍ ସାଙ୍ଗେ ସାଙ୍ଗେ ଯେନ୍ ଖାଦ୍ୟ ଦେମା, ସେଥିରେ ମଡ଼ିଆରେ ଆମେ କାଣା କାଣା କରିକି ଦେଇପାରମା, କେନ୍ତା କରି, ସେଇଟା ଆପଣମାନଙ୍କୁ ଆଜି ସେୟାର କରମି। ତ ଚାଲୁନ୍ ଦେଖମା ଆଜି ମୁଇଁ କେନ୍ତା କରି ସେ ରେସିପିଟା କରୁଛେଁ ଯେ। ଆଜି ଭିଡିଓ ଟିକେ ସୁଟିଂ କରିଦେଉଛନ୍ ବାବୁର ବାପା, ତ କେତେ ପୁରା ରକମ କରୁଛନ୍। ହେଲେ ଚାଲୁନ୍, ମୁଇଁ ଭିଡିଓଟା ବନାମି ଆଗକେ। ଗୁଟେ ଜାଗାରେ ଦେଖୁନ୍, ଗୁଟେ ଗ୍ଲାସ୍ ପାନି ନେଲି, ଅଧା ପାନି ଦେଲି, ଆଉ ଅଧା ପାନିରେ ମୁଇଁ କାଁ କରମି, ମଡ଼ିଆ ପାଉଡର ଚାମଚେ ଦେଲି, ଆର୍ ଟିକେ ଦେଲି, ବେଶୀ ବନାବାର୍ ନାଇଁ ଆମକୁ। ଏଟାକେ ଆମେ ଭଲସେ ମିଶେଇ ଦେମା। ଭଲସେ ମିଶିଗଲା ପରେ ଗୁଡ଼୍ ଟିକେ ଏଥିରେ ଦେଇଦେଲି। ଗୁଡ଼୍ଟା ବି ମେଲ୍ଟ ହେଇଯିବା। ଗୁଡ଼୍ଟା ପୁରାପୁରି ମେଲ୍ଟ ହେଇଗଲାନ। ଗୁଡ଼୍ ଜାଗାରେ ଆପଣମାନେ ଚାହିଁଲେ ମିଶ୍ରି ବି ଦେଇପାରବେ। ମଡ଼ିଆଟା ପୁରା ମିଶିଗଲାନ। ଏଇଟା ମୁଇଁ ପାଉଡର ନିଜେ କରିଥିଲି। ଆଉ ଯଦି ଗୁଟା ମଡ଼ିଆ ଅଛେ ତ ଆପଣ ଗ୍ରାଇଣ୍ଡିଙ୍ଗ କରିଦେବେ ଆଉ ଛାନି ଦେବେ, ସେଇଟା ଦେଇପାରବେ। ତାରପରେ ଏଇଟା ଆମେ ମଡ଼ିଆ ଟିକେ ଦେଇକରି କଣ୍ଟିନ୍ୟୁଅସ୍ ଘାଣ୍ଟି ଯିମା। ଏଇଟା ବହଲିଆ ହେବା, ବେଶୀ ବହଲିଆ ନାଇଁ କରୁଁ, ଯେହେତୁ ଛୁଆର୍ ପହେଲା ପହେଲା ଖାଦ୍ୟ ଆରମ୍ଭ କରୁଛୁଁ, ତ ଟିକେ ପାନିଆ କରିଦେମା, ମୁଇଁ କହିଛେଁ ଆଗରୁ, ଆଉ ମୋଟା ନାଇଁ ଦଉଁ। ଦେଖୁନ୍, ଏଇଟା କଣ୍ଟିନ୍ୟୁଅସ୍ ଏନ୍ତା ବୁଲାତେ ଯିମା। ଛୁଆକେ ଆଇରନ୍, କ୍ୟାଲସିୟମ୍ ପୁରା ଭରପୁର ମିଲବା। ଆଉ ହେଇଗଲାନ, ଏଥି ଚାହିଁଲେ ଆମେ ଗୁରସ୍ ଟିକେ ଦେଇ ପାରମା। ଦେଖୁନ୍, ଏଇଟା ହେଇଗଲା ସାଦା ବିନା ଗୁରସ୍ ବାଲା। ଏଇଟା ହେଇଗଲାନ, ଥଣ୍ଡା କରି କରି ଆପଣ 6 ମାସର ଛୁଆକେ ଆରାମସେ ଦେଇପାରବେ। ହେଲେ ମାର୍ ଗୁରସ୍ କେବେ ବି ବନ୍ଦ ନାଇଁ କରବେ, ଯେତ୍କି ଦିନ ତକ୍ ଛୁଆ ଚାହେଁବା ମାର୍ ଗୁରସ୍ ହିଁ ଖାଏବା। ଦେଖୁନ୍, ବହଲିଆ ହେଇଗଲାନ। ଏଥିରେ ମୁଇଁ ଗୁରସ୍ ଫୁଟେଇକି ଯେନ୍ ରଖିଥିଲି, ସେଇଟା ଦେଇଦେଲି। ଏଇଟା ମଡ଼ିଆ ଖିରି ରେଡି ହେଇଗଲା। ଛୁଆକେ କମ୍ କମ୍ କରିକିରି ଦେବେ, ସାଙ୍ଗେ ସାଙ୍ଗେ ବେଶୀ ଖାଏବା ବୋଲି ନାଇଁ କହିଦେବେ। ତାର୍ ଦେହ ସୁଟ୍ କରୁଛେ କି ନି ବି କେନ୍ ଜିନିଷ୍, ଯେତେବେଲେ ଆମେ ପହେଲା କରି ଛୁଆକେ ଖାଇବାରଟା ଆରମ୍ଭ କରୁଛୁଁ, ତ ପନିପରିବା ମିଶେଇକରି ଆମେ ସେଟା ଗ୍ରାଇଣ୍ଡିଙ୍ଗ କରିକି ବି ଦେମା, କିନ୍ତୁ କେନ୍ ଜିନିଷ୍ରେ ତାକେ ଏଲର୍ଜି ବି ହେବା, ଟିକେ ଫାର୍ଷ୍ଟ ଚେକ୍ କରବେ ଛୋଟ ଛୁଆ, ତାରପରେ ଯେ ଦେବେ। ଏଟା ଦେଖୁନ୍, ମଡ଼ିଆ ଖିରି ଆମର୍ ରେଡି ହେଇଗଲା। ଏତ୍କିରି ବହଲିଆ ହିଁ କରବେ। ଆର୍ ଛୁଆର୍ ବୟସ୍ ଟିକେ ଟିକେ ବଢ଼ି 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 ଗଲା ପରେ ତାପରେ ଆମେ ଯେନ୍ ମଡ଼ିଆ ଟିକ୍ରି କରସୁଁ, ସେ ଟିକ୍ରି ଆକାରେ ବି ଆମେ ଦେଇ ପାରମା। ମଡ଼ିଆ ଖିରି ରେଡି ହେଇଗଲା, ଆମେ ଛୁଆକେ ଦେଇ ପାରମା। କମ୍ କମ୍ କରିକି ଦେବେ ପହେଲା। ଆଉ ଯଦି ଛୁଆ ଖାଉଛେ, ତାହେଲେ ଟିକେ ଟିକେ କରି ତିନ୍ ଥର ଚାରି ଥର ବି ଦେଇପାରବେ। ଆଉ ଯଦି ମିଠା ଜିନିଷ୍ ଯଦି ଛୁଆ ପସନ୍ଦ ନାଇଁ କରୁଛେ, ତାହେଲେ ସନ୍ଧବ ନୁନ୍ ଟିକେ ଦେବେ। କିନ୍ତୁ ଆକ୍ଚୁଆଲି ଚିନି ଆଉ ନୁନ୍ ତ ନାଇଁ ଦେବାର କଥା ଛୁଆକୁ। ଯଦି ଚାହୁଁଛନ୍ ଆପଣମାନେ, ମିଶ୍ରି ଟିକେ ଦେଇପାରବେ କିମ୍ବା ଗୁଡ଼୍ ଟିକେ ପଛେ ଦେଇପାରବେ, ଯେନ୍ଟାକି ଆମେ ଏଠି ଗୁଡ଼୍ରେ କରିଛୁଁ, ହି ଟାଇପ୍ର ଦେଇପାରବେ। ଆଉ ବିଭିନ୍ନ ପ୍ରକାରର, ତାମାନେ ଗୁଟେ ଦିନ ଆମେ ଯଦି ମଡ଼ିଆର କିଛି କରିକି ଦେଲା, ତାରପରେ ଆଉ ଗୁଟେ ଦିନ ସେ ଦଲିଆର କରିକି ଦେମା, ଓଟ୍ସ ଆସୁଛେ, ତାପରେ ପନିପରିବା, ଏନ୍ତା ବିଭିନ୍ନ ପ୍ରକାରର କରିକି ଦେମା, ତ ଅଦଲେ ବଦଲେଇକି ଦେଲେ ଛୁଆମାନେ ଖାଏସନ୍। ତ ସେଟାକେ ଟିକେ ଧ୍ୟାନ ଦେବେ। ଆଉ ମାର୍ ଗୁରସ୍ଟା କଣ୍ଟିନ୍ୟୁଅସ୍ ଚାଲିଥିବା, ମାର୍ ଗୁରସ୍ ଯେତ୍କି ଦିନ ହଉଛି ଛୁଆ ପିଇବା, ତାର୍ ସାଙ୍ଗେ ଇଟା ଆମକୁ ଦେବାକେ ପଡ଼ବା। ଯେହେତୁ ବୟସଟା ବଢ଼ି ବଢ଼ି ଯାଉଛି ଛୁଆର, ତାର୍ କିଛି ତ ପୁଷ୍ଟିକର ଖାଦ୍ୟ କିଛି ଦରକାର ତାହାକେ, ଖାଲି ମା ଗୁରସ୍ ନାଇଁ, ସଫିସିଏଣ୍ଟ ନାଇଁ ହେଇପାରେ। ଛୁଆ ବଢ଼ି ବଢ଼ି ଯିବା, ତାର୍ ବୟସ ଜାନିକରି ଆମେ ତାର୍ ଖାଦ୍ୟ ବି ଚେଞ୍ଜ ଚେଞ୍ଜ କରି କରି ଯିମା। ତ ଆଉ ଗୁଟେ ରେସିପିଟେ ମୁଇଁ ଆନିକରି ଆସ୍ମି ସେଇ ଛୋଟ ଛୁଆକର ଉପରେ। ତ ରହିଲି ସେତ୍କି ବେଲେ ତକ୍, ନମସ୍କାର।